ଆଜ୍ ବୁଧବାର ହେଲାନ, କାଏଲ୍ ସକାଲ୍ ପାଏଲେ ଗ୍ରୁପ୍ ବାଲା ଆଏବା, ହାତେ ଯେ ଟଙ୍କାଟେ ନେନ, କାଣା କରସି, କାହାକେ ମାଗସି? 5000 ଟଙ୍କା ଲାଗିଯିବା। ଯାଏସି, ଯାହାକେ ହେଲେ ଗୁଟେ କହି ଦେଖ୍ମି। ମନେ ଶୀତ୍ ବଢ଼ିଯିବ ମା। ଯେ ଦେଖ ତ ବୋ ପିଲେ, କାହାନ ଟଙ୍କା 5000 ଅଛେ ବେଲେ ଦିଅ ନି ଯିବୁ। ଆମର୍ ନ ତ ନାଇଁ ନ ବୋ, ଇଟା ସରିଯାଇଛେ, ଇଟା ପଇସା ଆଉ କେନୁ ପାଏବ? ନାଇଁ ନ। ଥଣ୍ଡା ଲାଗଲା ନା। ଭେ, ତୋର୍ ନ ହେଲେ ଅଛେ ବେଲେ ଟଙ୍କା 5000 ଦେଇଥା ନି ଯିବୁ। ଏ? ତୁଇ ତ ମୋର୍ ନୁ ବି ଅରନ୍ ଛିଡ଼ା ହୋ। ଯେ ତମେ କାଁ କର୍ମା? ଇ ଦଦା, ଶୁନ୍ ତ, ମୋର୍ ନ ବୁଦ୍ଧିଟେ ଅଛେ, ସମାନ ସମାନ ଭାଗ କର୍ମା ବୋଇଲେ ଦେଖ। ଶୁନ୍, ଏ ସଞ୍ଜ ପରେ ତାର୍ ଧାନ୍ କଟେଇଛି, ତାର୍ ଖଲାତେ ଗଦେଇଛି, 150 କି 200 ପାଖି ଧାନ୍। ହେନୁ ତ ଆମେ 10 ବସ୍ତା କି 20 ବସ୍ତା ଚୁରେଇ ନେଇ ଗଲେ ହେନ କେତେ ପାଏବା ଯେ? ନାଇଁ ରେ ବୁଆ, ହେନ ପରେ ଦିନ୍ ବେଲେ ଲୋକ୍ ନି ଯିବାର୍, ମରଘଟି ବନାଏ ପେତେନ୍ ବାହାରୁଛନ୍। ହେନ୍କେ ରାତିର୍ ବେଲେ କିଏ ଯିବା? ଦେଖ ସେ ତୁଇ କେନୁ ପଇସା ପାଇବୁ ଯେ, ହଁ। ନି ହେଲେ ନି ହୋ ରେ ବୁଆ। ନି ଯୋ ହେଡ଼େ କବାର୍ କରି। ଚାଲ୍ ବୋ ଚାଲ୍, ତୋର୍ ସାଙ୍ଗରେ ଡମରୁ ଅଛେ, ପେତେନ୍ ବାହାରଲେ ବଜେଇ ଦେମି। ଏକା ରେ ବୁଆ, ପେତେନ୍ ବାହାରଲେ ତୁଇ ଜାନବୁ। ଚାଲ୍ ବୋ, ନା ଡରସୁ, ଚାଲ୍। ଧାନ୍ ଭରବେ ଇମାନେ, ଉଡ଼େଇ ନେମି ମୁଇଁ, ଯ ବେଟେ ଯ, ଦେଖିନେମି। କୁଲା ଆର୍ ପାକିଟ୍ ଧରିଛୁ ତ? ହଁ, କୁଲା ଆଉ ପାକିଟ୍ ଆନିଛେଁ ରେ ଭେ। ଚାଲ୍ ନିକଲା, ମୁଇଁ ଯାଁ। ଦେଖ, ଗାଁ ମେରାନ କରି ଯାଇଛୁ କି ଚୁରେଇ ଯାଇଛୁ? କଲେ କଲେ ଚାଲ୍। ତ ଲେଟ୍ କି ନିକଲା ଯିବା ତ। ଜଲଦି ଜଲଦି ଖୋଲ ରେ। ଏ, ରହ ରେ ଦାଦା, ଏଟା ହନୁମାନ ଫାସ୍ ଦେଇଛି, ମାକଡ଼ ଫାସ୍ ଦେଇଛି, ଖୁଲବା ନାଇଁ। ଇଏ ଗୁଟେ ପଲେଇ ଆଇଲେ ଫସି ଯିବା, ଫୁଲ ପିଟି ଯିବେ। ଆରେ ଆ ଦାଦା, ଆରେ ଜଲଦି ଆରେ। କାଁ ଦେରି କନା ବୋଲେ? ଆରେ ଜଲଦି ଆରେ। ଜଲଦି ଖୁଲା ଦେ। ଆରେ ଜଲଦି ଆରେ। ଜଲଦି ଜଲଦି, କାଇଁ ରହୁଛୁ? ଏ କେମିତି ଆନିବୁ ଦାଦା? ଜଲଦି ଜଲଦି ଭରବୁ, କିଏ ଗୁଟେ ଆସିଗଲେ। ସୋଲ, ଧାନ ତ ଭରି ଦେମା, ପଲାମା ନ। ଦାଦା, ଏ ଦାଦା, ଦାଦା, ଏ ଦାଦା। हे प्रभु, हे प्रभु, हे हरि राम कृष्ण जगन्नाथ प्रेमानंदी, ये क्या हुआ? खत्म। बाय बाय, टाटा, गुड बाय, गया। ଆଜ୍ଞାମାନେ ନମସ୍କାର, ମୁଇଁ ରିଙ୍କୁ କୁଅଁର। ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆପଣଙ୍କର ଭଲ ପାଇବାର ଆଉ ଆଶୀର୍ବାଦଟା ଏନ୍ତା ସବୁବେଲେ ଆମର୍ ସାଙ୍ଗେ ଥାଉ। ଆଉ ଭିଡିଓଟା ତ ବହୁତ ଲୋକ୍ ଦେଖି ଦଉଛନ୍, ହେଲେ ସବସ୍କ୍ରାଇବ୍ କରବାଟା ଭୁଲି ଯାଉଛନ୍। ତ ମୁଇଁ ଫେର୍ ଥରେ ମନେ ପକେଇ ଦଉଛେଁ ଯେ ଭିଡିଓକେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କରୁନ୍ ଆଉ ଭିଡିଓ କେନ୍ତା ଲାଗୁଛେ ଭିଡିଓର କମେଣ୍ଟରେ ଜଣାଉନ୍। ଆଉ ବି ଭଲ୍ ଭଲ୍ ଭିଡିଓ ମାନେ ଆସ୍ବା। ଇ ଭିଡିଓଟା ଯଦି ଭଲ୍ ଲାଗଲା ବୋଲେ କମେଣ୍ଟ ମାଧ୍ୟମରେ ଜଣାବେ ଯେ 2 ନମ୍ବର ପାର୍ଟ ବନାଅ ବୋଲିକରି, ଆମେ 2 ନମ୍ବର ପାର୍ଟ ଅପଲୋଡ୍ କରିଦେମୁ। ନମସ୍କାର, ରହୁଛେଁ, ଜୟ ଜଗନ୍ନାଥ। ଜୟ ମା ସମଲେଇ।